ଦେଖ, ଏଇଟା today special chicken pakora home style। ତ ଆମେ ଏସେ କିଛି ମସଲା କିଛି ଆଡ୍ କର୍ମା, ଯେନ୍ତା green chilli, coriander leaves, onion, garlic ଟିକେ ମିଶେଇ ଦେମା। ଜୟ ମା ସମଲେଇ, welcome to my mini vlog। ଦେଖ, ଆଜି ମୁଇଁ ଚିକେନ୍ ପକୋଡ଼ା ଗୁଟେ ରେସିପି ଆପଣଙ୍କୁ ସେୟାର କରୁଛେଁ, ଯେନ୍ତା ଶିଖି ପାରବ ଟିକେ। ତାର୍ ସାଙ୍ଗେ ପକେଇଦେମା ଆମେ ଟିକେ ସଲ୍ଟ ପକେଇଦେମା, ତାର୍ ସାଙ୍ଗେ ପକେଇଦେମା ହଳଦୀ ପାଉଡର, ତାର୍ ସାଙ୍ଗେ ପକେଇଦେମା କାଶ୍ମୀରୀ ଚିଲି ପାଉଡର, ଆଉ ତାର୍ ସାଙ୍ଗେ ପକେଇଦେମା ଟିକେ କବାବ ମସଲା, ଯେନ୍ଟା କି ମୋଷ୍ଟ ଇମ୍ପୋର୍ଟାଣ୍ଟ ଏ। ଆଉ ଦେଖ, ତାର୍ ସାଙ୍ଗେ ଅଣ୍ଡା ପକାମା। ଅଣ୍ଡା ପକାଲେ କାଣା କି ଭଲ୍ ଲାଗ୍ସି, ଫ୍ଲେଭର ଭଲ୍ ଲାଗ୍ବା। ଆଉ ମୋଷ୍ଟ ଇମ୍ପୋର୍ଟାଣ୍ଟ ଚିଜ୍ ହଉଛେ ଆମର କର୍ନଫ୍ଲୋର ପାଉଡର। ଇଟା ପକାଲେ କାଣା କି ଭଲସେ ପୁରା କ୍ରିସ୍ପି ରହେବା, ଭଲ୍ ଲାଗ୍ବା। ଦେଖ, ଆମେ ବାହାରେ ରହୁଛୁଁ ଗା, ବାହାରେ ରହେଲେ ତ ସବୁ ତ ତେଲ୍ ମସଲା ଖାଇ ନାଇଁ ହୁଏ ନା। ଯେନ୍ଟା ବି ଖାଉଛୁଁ ଆମେ କିନି ବାହାରର୍ କିନି ଯେନ୍ ତେଲ୍ ଫ୍ରାଏ ନାଇଁ କରସନ୍ କେଁ, ତେଲ୍ ବହୁତ ଖରାପ ଥିସି, ଆମର୍ ସେହତ୍ ଲାଗି ଭଲ୍ ନାଇଁସେ। ତ ନିଜେ ବି କିଛି ବନେଇ ଖାଇବାର୍ ଚେଷ୍ଟା କରବ। ଦେଖ, ମୁଇଁ ଇଟା ଚିକେନ୍ ପକୋଡ଼ା ସବୁ ପୁରା ମୁଇଁ ଚିକେନ୍ ପକେଇ ଦେଇଛେଁ ଗୁଟେ ଗୁଟେ କରି, ଆଉ ଏଟା ଟିକେ ଉଲ୍ଟା ପୁଲ୍ଟା କରବ, ନାଇଁ ହେଲେ କିନି କାଣା ହେସି କହ ତ, ୱାନ୍ ସାଇଡ୍ ଚିକେନ୍ ସିଝିଯିବା, ୱାନ୍ ସାଇଡ୍ କଞ୍ଚା ରହିଯିବା। ତ ଟିକେ ଭଲସେ ଟିକେ ଫ୍ରାଏ କରବ ଉଲ୍ଟେ ପୁଲ୍ଟେ କରି କରି। ଦେଖ, ଏଟା ଆମର୍ ଚିକେନ୍ ରେଡି ହେଇଗଲା, home style chicken pakora finally। ଆଉ କେନ୍ତା ଅଛେ ଦେଖ, ଯଦି ଭଲ୍ ଲାଗଲା ଭିଡ଼ିଓ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବ। ଭିଡ଼ିଓକେ ମୁଇଁ ଲାଷ୍ଟ କରୁଛେଁ। ଜୟ ମା ସମଲେଇ, thank you.